ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆଉ ଏଇଟା ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି ଆସିଛେଁ ଆପଣମାନଙ୍କର୍ ଲାଗି। ଆଉ ଏଇଟା ଦେଖୁନ୍, ଖାଇବାର୍ ଲାଗି ଯେନ୍ତା ଟେଷ୍ଟି, ଆପଣମାନେ ଦେଖବାର୍ ଲାଗି ବହୁତ ସୁନ୍ଦର ଦିଶୁଛେ, ଦେଖୁଥିବେ। ଆଉ ଏଇଟା ଆଲୁ ଚପ୍ ଖାଇଥିବେ, ବ୍ରେଡ୍ ଚପ୍ ଖାଇଥିବେ, କିନ୍ତୁ ଏଇଟା ମୁଇଁ ପଣସରେ ବନେଇଛେଁ। ପଣସ ଚପ୍ କେଭେ ନି ଖାଇଥିବେ। ଦେଖୁନ୍, ମୁଇଁ କେନ୍ତା କରି ପଣସ ଚପ୍ କରିଛେଁ। ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରି ଦେଖୁନ୍। ଆଉ ଏଇଟା ଦେଖୁନ୍, ପଣସ ନେଇଛେଁ ମୁଇଁ 150 ଗ୍ରାମ ଖଣ୍ଡେ, ଆଉ ଆଲୁ ଯୁଡ଼େ ନେଇଛେଁ ଏଥିରେ ଦେବାର୍ ଲାଗି, ଯୁଡ଼େ। ଏଇଟା ଗୋଟା ଆଲୁ, ଏଇଟାକେ ସବୁକେ ପହେଲା ଧୁଇଦେମା ଆମେ ସଫା କରି କରି। ଆଉ ଏ ମୁଇଁ ଆଲୁ ବଡ଼୍ ସାଇଜ୍ ହେଇଯାଇଛେ, ସେଥିର୍ଲାଗି ବୋଲି ଦୁଇ ଦୁଇ ଖଣ୍ଡ କରି କାଟି ଦେଇଛେଁ। ଆଉ ଏଇଟାକେ ସଫା କରି ଧୁଇଦେମା। ଆଉ ପ୍ରେସର୍ କୁକର୍ରେ ଏଟାକେ ଆମେ ଦେଇଦେମା, ଏ ସବୁକେ ଧୁଇ ଧୁଇକିରି ଦେଇଦେମା। ଆଉ ଏଥିରେ ଆମେ 1 ଗ୍ଲାସ୍ ପାଣି ଦେଇଦେମା। ଆଉ ଏଟାକେ ଏଥିରେ ଲୁଣ ଟିକେ ବି ଦେଇଦେମା, ଆଉ ହଲ୍ଦି ଟିକେ ଦେଇଦେମା। ଲୁଣ ହଲ୍ଦି ଟିକେ ଦେଇଦେଲେ, ସିଝଲା ବେଲେ ସିଠା ନାଇଁ ଲାଗେ। ଆଉ ଆମେ କଭର୍ ଲଗେଇକରି ଚାଲୁନ୍, ଏଟା ଦୁଇଟା ସିଟି ଆଇବାର୍ ତକ୍ ଆମେ ଏଟାକେ ସିଝେଇଦେମା ଭଲ୍ ହିସାବରେ। ତାପରେ ଚାଲୁନ୍ ଗ୍ୟାସ୍ ପାଖକେ। ମୁଇଁ ପ୍ରେସର୍ରେ ଏଟାକେ ମୁଇଁ ସିଝେଇ ଦେଇଛେଁ ଦୁଇଟା ସିଟି ଆଇବାର୍ ତକ୍। ତାପରେ ଦେଖୁନ୍, ସିଟି ଆଇଲା ପରେ ଆମେ ଆଗକେ ଆଘର୍ ପ୍ରୋସେସ୍ ଯାକ ଦେଖଉଛେଁ, ଆପଣମାନେ ଦେଖୁନ୍। ଏଟାକେ ଟିକେ ଥଣ୍ଡା ହେବାର୍ ତକ୍ ଆମେ ଛାଡ଼ିଦେମା। ସେ ଥଣ୍ଡା ନି ହେଲେ କରି ନାଇଁ ହୁଏ, ସେଥିର୍ଲାଗି ବୋଲିକରି ସିଟି ଦେଇ ସାରିଲା ପରେ ବନ୍ଦ କରିଦେଇକରି ଆମେ ଥଣ୍ଡା କରିଦେମା। ସେତ୍କି ଭିତରେ ଆମେ ଚାଲୁନ୍, ଏଟା ବେସନ୍ ମୁଇଁ ନେଇଛେଁ ଗୁଟେ ଗିନା, ଆଉ ଏଥିରେ ଗୁଟେ ଚୁଟକି ମୁଇଁ ସୁଢ଼ା ନେଇଯାଇଛେଁ, ଖାଇବାର୍ ସୁଢ଼ା। ଆଉ ଏଇଟା ଲୁଣ ସ୍ୱାଦ ଅନୁସାରେ ନେମା। ସେଥିରେ ପଣସରେ ଦେଇଥିଲା, ସେଥିର୍ଲାଗି ଏ ବେସନରେ ଦେଲା ବେଲେ ଦେଖିକିରି ଦେବେ। ଆଉ ଏଥିରେ ପାଣି ଦେଇଦେମା, ପାଣି ଟିକେ ଟିକେ କରି ଦେମା, ଘାଏକେ ସବୁ ରୁକିଦେଲେ ପାଣିଆ ହେଇଯିବା, ସେଥିର୍ଲାଗି ମୁଇଁ ଅଧା ଦେଲି। ଆଉ ଏଟାକେ ଭଲ୍ କରି ମିକ୍ସ କରିଦଉଛେଁ। ଦେଖୁନ୍, ତାର୍ ବେଟର୍ଟା ଆମେ କେତେ ରଖମା ଯେ ମୁଇଁ ଆପଣମାନକେ ଦେଖଉଛେଁ। ଏଟା ଟିକେ ମୋଟା ହେଇଛେ ତାର୍, ସେଥିର୍ଲାଗି ମୁଇଁ ଆଉ ଟିକେ ପାଣି ଦେଇଦେଲି। ଦେଖୁନ୍, ଏତ୍କି ହିସାବରେ ଆମେ ରଖମା, ବେଶୀ ପତଲା ନାଇଁ କି ବେଶୀ ମୋଟା ନାଇଁ, ଠିକ୍ ହିସାବରେ ଏତ୍କି ଟାଇପ୍ରେ ରଖଲେ, ତାମାନେ, ପଣସ ଚପ୍ଟା ବହୁତ ବଢ଼ିଆ ହେବା। ଦେଖୁନ୍, ଏତ୍କି ହିସାବରେ ମୁଇଁ କରିଛେଁ। ଆଉ ଏଇଟା ଯେନ୍ ପଣସ ଯାକ ସିଝେଇଥିଲା, ଏଥିରେ ଆଲୁର୍ ଚୋପା ଯାକ ଏବେ ଛଡ଼େଇଦେମା। ଥଣ୍ଡା କରିଦେଇଛେନ, ଆରୁ ଇ ଆଲୁର୍ ଚୋପାକେ ମୁଇଁ ଏବେ ଛଡ଼େଇଦେଲିନ। ଆଉ ଇ ସବୁକେ ଆମେ ହାତେ ଭଲ୍ କରି ଚିଟକି ଦେମା। ମୁଇଁ ହାତେ ଚିଟକି ଦେଇଛେଁ ଭଲ୍ କରି। ଏନ୍ତା ହାତେ ଚିଟକିଲେ ଭଲ୍ସେ ତାମାନେ ପେଷ୍ଟ ଭଲ୍ ହେଇଯିବା। ଦେଖୁନ୍, ଏନ୍ତା ମୁଇଁ ସବୁକେ ଚଟକି ଦେଇଛେଁ। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓଟା ଭଲ୍ ଲାଗଲେ ଆପଣମାନେ ଟିକେ କମେଣ୍ଟ ଟିକେ ଟିକେ କରୁନ୍, ଆରୁ ଲାଇକ୍ ଟିକେ କରୁନ୍, ସେୟାର କରିଦଉନ୍। ଆଉ ଏତ୍କି ଟାଇପ୍ରେ ଆମେ ଇ ପଣସ୍କେ ରଖମା, ଯେନ୍ତା ମୁଡ଼ା ହେଇପାରବା, ପାନିଆ କଲେ ଭଲ୍ ନି ହୁଏ। ତାପରେ ଇନେ ମୁଇଁ ନେଇଛେଁ ଲେସୁନ୍ ଛଅ ସାତ୍ କୁଲ୍ ଆରୁ ଅଦା ଟିକେ। ଇ ଅଦାକେ ଆମେ ଚୁପି ଦେମା ଏଥିରେ। ମୁଇଁ ଚୁପି ଦେଇଛେଁ, ଦେଖୁନ୍। ଇ ଅଦା ଲେସୁନ୍ ଟିକେ ଏଥିରେ ଦେଲେ ଆହୁରି ତାର୍ ବାସ୍ନା ବହୁତ ବଢ଼ିଆ ହେସି। ସେଥିର୍ଲାଗି ବୋଲି ଅଦା ଲେସୁନ୍ ଚୁପିକିରି ଦେଲେ ଭଲ୍ ଲାଗ୍ସି। ଆଉ ଦେଖୁନ୍, ତାପରେ ଗ୍ୟାସ୍ ଠାନ୍କେ ଚାଲୁନ୍ ଯିମା। ତାପରେ ମୁଇଁ ଆଗର୍ ପ୍ରୋସେସ୍ କାଣା କାଣା କରିଛେଁ, ଆପଣମାନଙ୍କୁ ଦେଖଉଛେଁ। ତେଲ୍ 2 ଚାମଚ ଦେଇଦେମା। ଆଉ ଏଥିରେ ମୁଇଁ ଏବେ ନେଇଛେଁ, ଇଟା ବାଦାମ ମଞ୍ଜି ନେଇଛେଁ। ବାଦାମ ମଞ୍ଜି ନିଜର୍ ହିସାବରେ ନେବେ, ଯେତ୍କି ଥିବା ସେତ୍କି। ଏଥିରେ କମ୍ ବେଶୀ ହେନ୍ତା କିଛି ନାଇଁ, ଆଉ ଆପଣମାନେ ନିଜର୍ ହିସାବରେ ନେବେ। ଆଉ ମୁଇଁ ଇଟା ବାଦାମ ଟିକେ ଚଟଚାଟ କଲେ ଇଟା ତେଲରେ ଭାଜି ଦଉଛେଁ, ଚଟଚାଟ କଲେ କାଢ଼ିଦେମା। ମୋର୍ ଭିଡ଼ିଓରେ ଯେନ୍ମାନେ ସବସ୍କ୍ରାଇବ୍ ନି କରବାର୍ ତାଏଲ୍ ସବସ୍କ୍ରାଇବ୍ କରିଦଉନ୍, ଅଲ୍ ବେଲ୍ ଆଇକନ୍କେ ଦବେଇ ଦଉନ୍, ଆଉ ଅଲ୍ ଅପସନ୍କେ ଦବେଇ ଦଉନ୍ ଯେ ସବୁ ଭିଡ଼ିଓ ଯାକ ଆପଣମାନଙ୍କର ଠାନ୍କେ ପହଞ୍ଚିଯିବା। ଆଉ ଦେଖୁନ୍, ଏଇଟା କରିସାଇଲିନ, ସେଟା ବାଦାମ ଭାଜି ହେଇଗଲାନ। ତାପରେ ପଞ୍ଚ ଫୁଟନ୍ ମୁଇଁ 1 ଚାମଚ ଦେଇ ଦେଇଛେଁ, ଆଉ କଞ୍ଚା ଲଙ୍କା ଏଇଟା ଦୁଇଟା ଦେଇ ଦେଇଛେଁ କାଟିକିରି। ଆଉ ପିଆଜ ଏଇଟା ମୁଇଁ ଗୁଟେ ବଡ଼୍ ସାଇଜ୍ର କାଟିଛେଁ, ଛୋଟ୍ ଛୋଟ୍ ପିସ୍ କରି। ଆଉ ଏଇଟାକେ ଆମେ ଟିକେ ଭାଜିଦେମା ଏହେଦେ। ଆଉ ପଞ୍ଚ ଫୁଟନ୍ ଦେଲେ ଏଥିରେ ବହୁତ ଟେଷ୍ଟ ଆଏସି, ଭଲ୍ ବାସ୍ନା ହେସି, ପଞ୍ଚ ଫୁଟନ୍ ଦେବେ। ଆଉ ଏଇଟା ମୁଇଁ ନେଇଛେଁ ମିର୍ସିଙ୍ଗା ପତର୍ ଦୁଇ ଡାଲ୍ ନେଇଯାଇଛେଁ, ଦୁଇଟା ପାଖୁଡ଼ା। ଆଉ ଏଇଟା ଏଥିରେ ଦେଇଦେଲିନ ପତ୍ର ଯାକ। ଆଉ ଏଇଟାକେ ଟିକେ ପିଆଜ୍‌କେ ଟିକେ ଟିକେ ଲାଲ୍ ହେବାର୍ ତକ୍ ଭାଜ୍ମା, ବେଶୀ ଲାଲ୍ ନି କରୁଁ। ତାପରେ ସେ ଯେନ୍ ଆଲୁ ଆର୍ ପଣସ୍‌କେ ଚଟକି ଥିଲା, ସେଟାକେ ମୁଇଁ ଦେଇ ଦଉଛେଁ। ଆଉ ଏଇଟାକେ ଭଲ୍ କରି ମିକ୍ସ କରିଦେମା ଏହେଦେ। ଦେଖୁନ୍, ଏସବୁକେ ମୁଇଁ ଏହେଦେ ଇତାର୍ ସାଙ୍ଗେ ମିକ୍ସ କରିଦେମି। ପାଣି ନି ଦେବେ, ପାଣି ଦେଲେ ଆଉ ଭଲ୍ ନାଇଁ ହୁଏ, ପାଣିଆ ହେଇଗଲେ। ବିଲକୁଲ୍ ପାଣି ନି ଦେବେ। ଆଉ ଏଇଟାକେ ଆମେ ଏହେଦେ ମିକ୍ସ କରିଦେମା। ତାପରେ ଏଥିରେ ବାକି ଯାକ ଜିନିଷ ଦେମା। ଦେଖୁନ୍, ଏଇଟା ମୁଇଁ ଟିକେ ଯା ଲୁଣ ଦେଇ ଦେଇଛେଁ। ଆଗରୁ ତ ଲୁଣ ଦିଆ ହେଇଥିଲା, ବୁନ୍ଦେ ଯା ଦେଇ ଦେଇଛେଁ। ଆଉ ତାପରେ ହଲ୍ଦି ଗୁଣ୍ଡ ଅଧା ଚାମଚ ଦେଇ ଦେଇଛେଁ। ଆଉ ଏଥିରେ ମୁଇଁ ଗରମ ମସଲା ଟିକେ ଦେଇଦେମି। ଏଇଟା ଗରମ ମସଲା ମୁଇଁ 1 ଚାମଚ ଦେଇଛେଁ। ଆଉ ଏସବୁକେ ଆମେ ଏହେଦେ ଫେର୍ ଥରେ ଭଲ୍ କରି ମିକ୍ସ କରିଦେମା। ଦେଖୁନ୍, ଏନ୍ତା କରି ମୁଇଁ ସବୁକେ ମିକ୍ସ କରିଦେଲିନ, ଆର୍ ସେ ବାଦାମ ମଞ୍ଜିକେ ବି ଏଥିରେ ଆମେ ପକେଇଦେମା। ବାଦାମ ମଞ୍ଜି ବି ମୁଇଁ ପକେଇଦେଲିନ। ବହୁତ ବଢ଼ିଆ ହେଇଛେ। ଆଉ ଏନ୍ତା କରି କରୁନ୍। ଦେଖବେ, ବହୁତ ଟେଷ୍ଟି ଲାଗ୍ସି, ଛୁଆମାନେ ଖାଇବାର୍ ଲାଗି ଭଲ୍ ଲାଗ୍ସି। ହଁ ଫ୍ରେଣ୍ଡ, ସରି, ମୁଇଁ ଅଦା ଲେସୁନ୍ ଯେନ୍ କୁଟିଥିଲି, ସେଟାକେ ଦେବାର୍ ଲାଗି ମୁଇଁ ଭୁଲି ଯାଇଥିଲି, ସେଥିର୍ଲାଗି ଇଟା ମୁଇଁ ପଛେ ଦେଇ ଦଉଛେଁ। ଆଉ ଇଟା ତେଲ୍ ସାଙ୍ଗେ ଦେବାର୍ କଥା, ଏବେ ଦେଇ ଦେଇଛେଁ ମୁଇଁ। ଭୁଲି ଯାଇଥିଲି ଯେ ପଛେ ଦେଇଦେଲି ଇଟା। ଆପଣମାନେ ତେଲ୍ ସାଙ୍ଗେ ଭାଜି ଦେଲେ ହେବା। ଆଉ ଯଦି ଏନ୍ତା ପଛେ ଦେଲେ ବି ତାର୍ ବାସ୍ନାଟା ବହୁତ ବଢ଼ିଆ ଆଏସି, ଦେଇପାରବେ। ଆଉ ଫେର୍ ଘାଏ ଥରେ ମୁଇଁ ତାହାକେ ଭଲ୍ କରି ମିକ୍ସ କରିଦେଲିନ। ତାପରେ ଚାଲୁନ୍, ସେ ଆଲୁ ଆର୍ ପଣସର ଚଟକାକେ ଆମେ ଏଥିରେ ଗୋଲ୍ ସେପ୍ ହଉ, ଯେନ୍ତା ସେପ୍ ଆପଣମାନେ ନିଜର୍ ହିସାବରେ ଯେନ୍ ସେପ୍ ଦେବାର୍ ଲାଗି ଚାହେଁବେ, ସେନ୍ତା ସେପ୍‌ରେ କରିପାରବେ। ଏନ୍ତା ଲମ୍ବା ଲମ୍ବା କରି ବି କରିପାରବେ, ତାପରେ ଗୋଲ୍ କରି କରିପାରବେ, ଯେନ୍ତି ଆପଣମାନେ ଚାହେଁବେ ସେନ୍ତି ସେପ୍‌ରେ ଏଟାକେ କରିପାରବେ। ଦେଖୁନ୍, ମୁଇଁ ଟିକେ ଲମ୍ବା ଲମ୍ବା କରି କରିଦେଇଛେଁ। ଏନ୍ତା ଗୋଲ୍ ବି କରିପାରବେ। ତାପରେ ଏଟାକେ ଚେପ୍ଟା ଚେପ୍ଟା କରି ବି କରିପାରବେ। ଯେନ୍ତାଟା ଆପଣମାନଙ୍କୁ ସୁନ୍ଦର ଲାଗ୍ବା, ସେନ୍ତା ସେପ୍‌ରେ ଏଟା ଆପଣମାନେ କରିପାରବେ। ଏନ୍ତା କରି କରୁନ୍। ଦେଖୁନ୍, ସବୁ ଯାକ ମୁଇଁ ଏନ୍ତା କରି ସବୁ ଯାକ କରିଦେଇଛେଁ। ମୁଇଁ ଟିକେ ଲମ୍ବା ଲମ୍ବା କରି ସବୁ ଯାକକେ କରିଦଉଛେଁ। ଏନ୍ତା ଚେପ୍ଟା ଚେପ୍ଟା କରି, ଲମ୍ବା ଲମ୍ବା କରି ଯେନ୍ତା ପାରବେ କରିପାରବେ। ମୁଇଁ ଏନ୍ତା ସାଇଜ୍‌ରେ କରିଦେଇଛେଁ। ପ୍ଲିଜ୍ ଫ୍ରେଣ୍ଡ, ମତେ ଟିକେ ସପୋର୍ଟ କରୁନ୍, ଆଉ ଟିକେ ମୋର୍ ଭିଡ଼ିଓଟା ଫୁଲ୍ ୱାଚ୍ କରି ଦେଖୁନ୍, ଆଉ ଛୋଟ୍ ଛୋଟ୍ କମେଣ୍ଟ ଟିକେ ଭଲ୍ ଲାଗଲେ ଦଉନ୍ ଭିଡ଼ିଓଟା, ବଏଲେ ମତେ ବି ଭଲ୍ ଲାଗତା, ମୋର୍ ଏତେ ପରିଶ୍ରମର ଫଳ ପାଇଲି ବୋଲି ଭାବତି। ଆପଣମାନେ କମେଣ୍ଟ ଟିକେ ନି କରବାର୍, ସେଥିଲାଗି ବୋଲି ମତେ ବହୁତ ଖରାପ୍ ଲାଗୁଛେ। ଆଉ ଦେଖୁଛନ୍ କି ନାଇଁ, ମୁଇଁ ବି ସେଟା ଜାନି ନାଇଁ ପାରବାର୍। ଦେଖୁନ୍, ଏନ୍ତା କରି ମୁଇଁ ସବୁ କରିଦେଲିନ। ତାପରେ ଚାଲୁନ୍, ଆମେ ଏଦେ ଗ୍ୟାସ୍ ଠାନ୍‌କେ ଯିମା, ଇ ସବୁକେ ଆମେ ଏଦେ ଛାନ୍‌ମା। ସେ ବେସନ୍ ଘୋଲ୍‌ରେ ଦେଇ ଦେଇ କରି ଆମେ ଛାନ୍‌ମା। ଏଥିରେ ଦେଖୁନ୍, ଏଥିରେ ତେଲ୍ ଦେଇଦେମା, ଯେତ୍‌କି ଛାନି ହେବା ସେନ୍ତା ହିସାବରେ ଆମେ ତେଲ୍ ଦେମା। ଆମେ ଯେନ୍ତା ଛାନ୍‌ସୁଁ। ମୁଇଁ ନନ୍‌ଷ୍ଟିକ୍ ଇଟା ପ୍ୟାନ୍ ଗୁଟେ ନେଇଯାଇଛେଁ, ଆପଣମାନେ କଡ଼େଇରେ ବି କରିପାରବେ, ଯେକୌଣସି କଡ଼େଇରେ ବି ଏଟା ଛାନି ପାରବେ। ଛାନବାର୍ ଖାଲି ଅଛେ, ଏଟା ଏନ୍ତା ଛାନି କରି କରବେ। ଦେଖୁନ୍, ମୁଇଁ ଇଟା ସେ ବେସନରେ ବୁଥି କରି ଦେଇଦେଲିନ। କେତେ ସୁନ୍ଦର ଲମ୍ବା ଲମ୍ବା ହେଇକିରି ହେଇଛେ। ଖାଇବାର୍ ଲାଗି ବହୁତ ଟେଷ୍ଟି ଥିଲା ଫ୍ରେଣ୍ଡ। ଏନ୍ତା କରି କରୁନ୍ ଆପଣମାନେ, ଛୁଆମାନଙ୍କୁ ଖାଇବାର୍ ଲାଗି ଦଉନ୍, ଟିଫିନରେ ଦଉନ୍, ଆଉ ବଡ଼ମାନକେ ବି ବହୁତ ବଢ଼ିଆ ଲାଗ୍ବା। ଥରେ କରି କରି ଦେଖୁନ୍ ଆରୁ ମତେ କମେଣ୍ଟ କରୁନ୍ ଯେ ଠିକ୍ ଅଛେ କି ଭୁଲ୍ ଅଛେ, ଭଲ୍ ଲାଗଲା କି ନାଇଁ ଯେ କମେଣ୍ଟ କରବେ। ଦେଖୁନ୍, ସବୁ ଯାକ କରିଦେଲିନ। ଏଇଟା ଟମାଟୋ ସସ୍ରେ ଖାଇଲେ ବି ବହୁତ ଭଲ୍ ଲାଗ୍ସି, ଖାଲିରେ ଖାଇଲେ ଭଲ୍ ଲାଗ୍ସି। ଆପଣମାନେ ଯେନ୍ତା ହିସାବରେ ଖାଇବାର୍ ଲାଗି ଚାହିଁବେ, ଖାଇପାରବେ। ବହୁତ ଟେଷ୍ଟି। କରୁନ୍। ଏଇଟା ତ ପଣସ୍ ମିଲଲା ଟାଇମ୍, ଆପଣମାନେ କରୁନ୍ ଆର୍ ଖାଉନ୍। ମୋର୍ ଭିଡ଼ିଓଟାକେ ଫୁଲ୍ ୱାଚ୍ କରବାର୍ ଲାଗି ବହୁତ ବହୁତ thank you friend.